ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର ସମସ୍ତଙ୍କୁ। ଆଉ କେନ୍ତା କେନ୍ତା ଅଛନ୍ ସମସ୍ତେ? ଆଉ ଆଶା କରୁଛେଁ ଭଲ୍ ଥିବେ, ମୁଇଁ ତ ଭଲ୍ ଅଛେଁ। ଆଉ ଲାଲ ସବସ୍କ୍ରାଇବ ଚିହ୍ନକେ ଦାବିକିରି ମୋର୍ ଚ୍ୟାନେଲକେ ସବସ୍କ୍ରାଇବ କରୁନ୍। ତାପରେ ଗୁଟେ ଘଣ୍ଟିଟେ ଆଏବା, ସେ ଘଣ୍ଟିକେ ବି ଦାବି ଦେବେ। ତାପରେ ତିନିଟା ଅପସନ୍ ଆଏବା, ଅଲ୍, ପର୍ସନାଲାଇଜ ଆଉ ନନ୍। ତ ଅଲ୍‌କେ ଦାବବେ ମୋର୍ ଲେଟେଷ୍ଟ ଭିଡିଓ ପାଇବାର୍ ଲାଗି। ଆଉ ଇହାଦେ ସକାଲର ଟାଇମ୍ ହଉଛି 7:30। ମୁଇଁ ଆଜକା ବଢ଼ିଆ ପୁରୁ ଗାଧି ପକେଇଥିଲି, 6 ବଜକେ ମୁଇଁ ଗାଧି ସାରିଥିଲି ନ। ତ ଗାଧି ଗୁଧା ସାରଲି, ଆଉ ପାଏନ୍ କାନ୍ କିଛି ନି ହୁଏ ଆନେ ତେଲ୍, କାଏଁଯେ ବୋଇଲେ ମୁଇଁ ଯେତେବେଲେ ଗାଧଲି ତାର ଆଗରୁ ପାଏନ୍ ନା ଦେଇଥି। ମୁଇଁ ଆଗୁ ପାଏନ୍ ଆନି ଆସି, କାଏଁଯେ ବୋଇଲେ ତ ଆମର ଏନୁ କିନି ବ୍ରସ୍ ଫ୍ରସ୍ କାଁ କାଟା ମାନେ ସମସ୍ତେ କରସନ୍, ବେଲେ ପଛିକା ସମସ୍ତେ ଯେତେବେଲେ କରୁଥିସନ୍, ଯେଇ ଆସି ନାଇଁ ହୁଏ କି ଆନି ନାଇଁ ହୁଏ। ତ ସେଥିର୍ଲାଗି କିନି ମୁଇଁ ପହେଲା ପାଏନ୍ କାନ୍ ଆନି ଆସି, ଆଉ ତାପରେ ଗାଧସି ବୁଡ଼ସି। ପହେଲା ଗାଧିକିରି ପାଏନ୍ ଆନବାର୍ କଥା, ଲେକିନ୍ ନା ହେଇ ପ୍ରୋବ୍ଲେମ୍ ଲାଗି ବୋଲିକିରି କିନି ମୁଇଁ ପହେଲା ପାଏନ୍ ଆନସି, ତାପରେ ଗାଧସି କାଲି। ଆଉ ତାପରେ ମୁଇଁ ଇହାଦେ କିନି ଅନ୍ଧାନ୍ ବସେଇଛେଁ, ଅନ୍ଧାନ୍ ପାଏନ୍ ବସେଇଛେଁ, ଆଉ ଦାଏଲ୍ ବି ବସେଇଦେବି। କାଏଁଯେ ବୋଇଲେ ସକାଲୁ ସକାଲୁ ରାନ୍ଧି ଦେଲେ ଗଲା, ଇହାଦେ ଖରା ମାସ ହେଲା ନ, କେତେ ଖରା ତକ୍ ରାନ୍ଧୁଥିବ 10-11 ବଜେ ତକ୍, ମତେ ଭଲ୍ ନାଇଁ ଲାଗେ। ତ ମୁଇଁ ଭାବଲି ଚାଲ ସକାଲୁ ସକାଲୁ କାମ୍ ମାନେ ଟିକେ ସାରି ଦେସି, ତାପରେ ଆରାମସେ ମୋର ଭିଡିଓ ଏଡିଟିଂ କାଁ କାଟା ମାନେ କରମି। ଆଉ ଆଜକା କିନି ନାସ୍ତା ବନାବାର ନାଇନ, ସେଥିଲାଗି ମୁଇଁ ସକାଲୁ ସକାଲୁ ଇଟା ରନ୍ଧା ବଢ଼ାର ରେଡି କରୁଛେଁ। ନାସ୍ତା ଏଥିଲାଗି ବନାବାର ନାଇନ ଯେ କିନି, ଇ ମହାରାଜକୁ କହିଛେଁ ମୁଇଁ, ମହାରାଜକୁ ପରେ, ମହାରାଜକେ କହିଛେଁ ମୁଇଁ କି ଆନବ କାଁ କାଟା ଖାଏମା, ବନେ ଦିନ ହେଲାନ ଆମେ କିନି ବାହାରୁ ନି ଖାଉଁ କିଛି ଆନିକରି। ତ ଆଜ୍ ଟିକେ ମନ୍ ଲାଗୁଛି ଖାଇବାର୍ ଲାଗି। ତ ସେଥିଲାଗି ଆଉ ଦେଖୁ ଆଜ୍ କାଁ କାଟା ରନ୍ଧା ବଢ଼ା ହେବା ଯେ ଦେଖାମି। ଆଉ ତାପରେ ଆଉ ଗୁଟେ କଥା କହେମି ଆପଣମାନଙ୍କୁ, ମୁଇଁ ବହୁତ 2 ଦିନ 3 ଦିନ ଆଘନୁ କହେମି ଭାବୁଥିଲି, ଲେକିନ୍ ନା କହୁଥି। ତ ଆଜକା ମୁଇଁ କହେମି, ଗୁଟେ ଟୁକେଲଟେ ଅଛି, ଯିଏ କି ମତେ କମେଣ୍ଟ କରସି ହେଲା, କମେଣ୍ଟ କରୁଥିଲା ମୋର୍ ହିନ୍ଦୀ ଭିଡିଓରେ, ଓଡ଼ିଆରେ ତ କେବେ ନା ଦେଖିମି ତାର୍ କମେଣ୍ଟ, ହେଲେ ନା ମୋର୍ ହିନ୍ଦୀ ଭିଡିଓରେ କମେଣ୍ଟ କରୁଥିଲା। ଆଉ କେତେଟା ଭଲ୍ ଜିନିଷ୍ ଆଉ କେତେଟା ଖରାପ୍ ଜିନିଷ୍ ମିଶିକରି କମେଣ୍ଟ କରୁଥିଲା, ଯେନ୍ତା କି ତୁଇ ଏନ୍ତା ଆଉ ସେନ୍ତା ଆଉ, ଜଣେ କହିଦେବା ତୁଇ ଏନ୍ତା ଆଉ ସେନ୍ତା ଆଉ, ତାପରେ ଲାଷ୍ଟକେ କହେବା ଯେ ଖରାପ୍ ଲାଗଲେ ଟିକେ ଖରାପ୍ ଲାଗିଥିବା ବୋଲେ ସରି। ମାନେ ଜଣେକେ ତୁମେ ଖରାପ୍ କହିଦେବ ଆଉ ତାହାକେ ଫିର୍ କହେବ ଯେ କିନି ଖରାପ୍ ଲାଗୁଛେ ବୋଲେ ସରି, ହେନ୍ତା ତ ନାଇଁ ଥାଏ ନା। ତ ହେନ୍ତା ସେ କିନି ମୁଇଁ ଯେନ୍ ପେମେଣ୍ଟ ବିଷୟ ଥି, ସେକେଣ୍ଡ ପେମେଣ୍ଟ ବିଷୟ ଥି ନା କହିଥିଲି କେଁ, ତ ସେ ସେକେଣ୍ଡ ପେମେଣ୍ଟ ବିଷୟ ଥି ସେ ମତେ କିନି କମେଣ୍ଟ କରିଥିଲା କି କଂଗ୍ରାଚୁଲେସନ୍ସ କହିଥିଲା ପହେଲା ତ, ହେଁ। ତାପରେ କହେଲା ଯେ ନାଇଁ, ଚାଟି ଯେତେବେଲେ ଉପରକେ ଚଢ଼ି ଯାଏସି, ସେତ୍କି ବେଲେ ସେ ନିଜକେ ବହୁତ ବଡ଼ ଭାବସି କହିକିରି, ହେଲା। ମତେ ବହୁତ ଖରାପଟେ ଲାଗିଥିଲା। ଆଉ କିନି ମୁଇଁ ତାହାକେ ଟିକେ ଖରାପ ଟାଇପର ଗାଲି, ମାନେ ଗାଲି କୁହା ନା ଯେ, ହେଲେ ନା ମୁଇଁ କହେଲି, ଯେତେବେଲେ ହାତୀ ଚାଲସି କୁକୁର ମାନେ ଭୁକସନ୍ ହିଁ ଭୁକସନ୍ କହିକିରି ମୁଇଁ ତାହାକେ ରିପ୍ଲାଏ ଦେଇଥିଲି, ହେଲା। ମାନେ ହିନ୍ଦୀ ଥି କହିଥିଲି, ମାନେ କାଣା ହେବା କୁକୁରକେ, କୁତିଆ କହିଥିଲି ମୁଇଁ ତାର ମାନେ କି। ତ ବସ୍ ସେଇ ଜିନିଷଟା କହିଥିଲି। ମତେ ବି ଭଲ୍ ନା ଲାଗେ, ମୁଇଁ ବି କାହାକେ ଗୁଟେ ଖରାପ କମେଣ୍ଟ ଦେଇଦେସି ନା, ମତେ ବି ଖରାପ ଲାଗ୍ସି। ଲେକିନ୍ ମତେ ହେଦିନ କିନି ବହୁତ ରିସମିଟ୍ ଲାଗୁଥିଲା, ମୁଇଁ କମେଣ୍ଟ ଦେଇଦେଲି ହେଟାକେ। ତାପରେ ହେନ୍ତା କହିଦେଲି। ତାପରେ ନା, ତାର୍ ଉପରେ କହେଲା। ତାପରେ ମୁଇଁ କହିଲି, ତୁଇ ମତେ ଜଲୁଛୁ, ହେଲା, ତୁଇ ମତେ ହକାରେ ହଉଛୁ, ଜଲୁଛୁ, ହେଥିଲାଗି ବୋଲିକିରି ଇ ସବୁ କରୁଛୁ, କହେଲି ମୁଇଁ। ଇ ସବୁ କମେଣ୍ଟ କରୁଛୁ, ତୁଇ ଯଦି ଭଲ୍ ହେଇଥିତୁ ବୋଲେ ଇ ସବୁ କମେଣ୍ଟ ନା କରୁଥୁ କହିକିରି। ବୋଲେ ସେ କାଁ କଲା, ହଁ, ଆଉ କାଁ କହେସନ୍ ଯେ, ମୋର୍ ଅକାତ୍, ମୁଇଁ ଯେନ୍ ଅକାତରେ ଅଛେଁ, ତୁଇ ସେ ଅକାତକେ ପଲିଆ, ତାପରେ ମୁଇଁ ତତେ ଜଲମି କହେଲା। ବୋଲେ ମୁଇଁ କହେଲି, ତୁଇ ଯେନ୍ ଅକାତ୍ କଥା କହୁଛୁ, ତୋର୍ କମେଣ୍ଟରୁ ଜଣା ପଡୁଛେ ତୋର୍ ଅକାତ୍ କାଣା ଏଟା, କହେଲି ମୁଇଁ। ବୋଲେ ତାପରେ ସେ କିନି ପୁରା ରିସ୍ମି ହେଇଗଲା, ତାପରେ ମୁଇଁ ବ୍ଲକ୍ ମାରିଦେଲି। ତାପରେ କିନି ସେ ଯେନ୍ତା କମେଣ୍ଟ କଲା ମତେ, ହେଲା, କମେଣ୍ଟ କଲା, ତାପରେ କିନି ସେ କାଣା କରିଛେ କହେମି କେଁ, ସେ ମୋର୍ ନାଁରେ ବି ଓପନ୍ କରିଦେଇଛେ ଗୁଟେ ଚ୍ୟାନେଲ୍, ୟୁଟ୍ୟୁବ୍ ଚ୍ୟାନେଲ୍, ହେଲା। CG blogger Tanuja କହିକିରି ଗୁଟେ ୟୁଟ୍ୟୁବ୍ ଚ୍ୟାନେଲ୍ଟେ କରି ପକେଇଛେ, ମୋର୍ ଫଟୋ ବି ଦେଇ ଦେଇଛେ ସେଥି। ଆଉ ସେଥି ଯେନ୍ କମେଣ୍ଟ ମାନେ ମୁଇଁ ଲେଖିଥିଲି, ସେ ଲେଖିଥିଲା, ସେଟା ସେଥି ସେ ଭିଡିଓ ମାନକେ, ସେ ଭିଡିଓ ଥି ସେ ସ୍କ୍ରିନସଟ୍ ମାନେ ଦେଇ ଦେଇଛେ, ହେଲା। ତ ସେଥି ମତେ କିଛି ଫରକ ନା ପଡ଼େ, କାଏଁଯେ ବୋଇଲେ ସେଥି ତାରଟା ବି ଅଛି କି ସେ ମତେ କାଏଁ କମେଣ୍ଟ କରିଥିଲାଟା। ତ ସେଇଟା ମୁଇଁ ଆପଣମାନଙ୍କୁ କହେବାର୍ କେ ଚାହୁଁଥିଲି କି ଯଦି ହେନ୍ତା କିଛି ଭିଡିଓ ଦେଖବେ ଆପଣମାନେ ବୋଇଲେ ବିଲକୁଲ ସତ୍ ନା କରବେ, କାଏଁଯେ ବୋଇଲେ ସେଟା ମୋର୍ ଚ୍ୟାନେଲ୍ ନୁହେଁ। ଆଉ କେତେ ଲୋକ୍ ଭାବବେ ବି କି ଦିଦି ନିଜେ ଇଟା ଚ୍ୟାନେଲ୍ କରିଛନ୍ କହିକିରି। ତ ସେଟା ମୋର୍ ଚ୍ୟାନେଲ୍ ନୁହେଁ, ସେଥିଲାଗି ମୁଇଁ ଆଘନୁ କହିଦଉଛେଁ। ମୁଇଁ ୟୁଟ୍ୟୁବ୍ ସାଙ୍ଗେ କଥା ହେଇଛେଁ, ହେଲା, ୟୁଟ୍ୟୁବ୍ ଟିମ୍ ସାଙ୍ଗେ ମୁଇଁ ଲାଇଭ୍ ଚାଟ୍ କରିଛେଁ ତାକର୍ ସାଙ୍ଗେ, ଆଉ କହିଛେଁ କି ଏନ୍ତା ଏନ୍ତା ମୋର୍ ସାଙ୍ଗେ ଏନ୍ତା ଏନ୍ତା ହେଇଛେ ବୋଲିକରି, ମୋର୍ ନାଁରେ ଜଣେ ଫେକ୍ ଆଇଡି ବନେଇକିରି ମୋର୍ ନାଁରେ ଜଣେ ଚ୍ୟାନେଲ୍ ଖୋଲିଛେ କହିକିରି। ତ ତାହାକେ କିନି ସେମାନେ କହିଛନ୍ କି ଆକ୍ସନ୍ ନେମୁ ବୋଲିକରି। ତ ତ ତାହାକେ ସେ ଯେ ଚ୍ୟାନେଲ ବନେଇଛେ, ସବୁ ଜିନିଷ କେ ତାର ଚେକ୍ କରାହେବା, ଆଉ ତାପରେ ତାହାକେ ସେଟା ୟୁଟ୍ୟୁବ ଜାନବା କାଣା କରବାଟା। ତ ସେଥିର୍ଲାଗି ମୁଇଁ ଭାବଲି ଆପଣମାନଙ୍କୁ ବତେଇ ଦେସି। ଆଜକାଲିର ଦୁନିଆ ଥି କିନି ସତ୍ କଥା ଏ, ଯଦି କିଏ କାଣା କହୁଛେ ବେଲେ କିନି ଇଗ୍ନୋର ହିଁ କରବାର କଥା, କାହାରିକେ ରିପ୍ଲାଏ ବି ଦେବାର ନୁହେଁ। ବେଶୀ ଖରାପ ଲାଗୁଛେ, ବ୍ଲକ୍ ମାରିଦିଅ। ବେଶୀ ଇଏ ଲାଗୁଛେ, ଦେଖ, ଭଲ୍ ଜିନିଷ କହେଲେ ତ ମୁଇଁ ବହୁତ ଜଲ୍ଦି ଆକ୍ସେପ୍ଟ କରସି, ହେଲା। ମୁଇଁ ତ ସମସ୍ତଙ୍କୁ କହେସି ବି କି ମୋର୍ ଗଲତିକେ ମତେ ବତାବ, ଲେକିନ୍ ଗଲତି ବତାବାର ବି ଗୁଟେ ତରିକା ଥିସି। ଆଉ ଯିଏ ଯେନ୍ତା କରବା, ସେ ସେଟା ତ ପାଏବା ହିଁ ପାଏବା। ଯଦି ଜଣେ ମତେ କହେବା କି କୁତିଆ କହିକିରି, ତ ମୁଇଁ ତାକେ ଜବାବ ଦେମି କୁତିଆ, ତାର ଉଲ୍ଟା ଜବାବ, ହେଲା। ମାନେ ତାର ଜବାବର ବଦଲା ଥି ସେ ସେଇ ଜବାବ ହିଁ ପାଏବା। ତ ଯିଏ ଯେନ୍ତା ଏ, ସେ ସେଇ ହିସାବ ସେ ହିଁ ଜିନିଷଟା କରବା, ଆଉ ସେ ହିସାବ ସେ ସେ ଜିନିଷଟା ପାଏବା ବି। ତ ବସ୍ ସେଇ କଥା କହୁଛେଁ, ଭାଷଣବାଜି ବହୁତ ହେଇଗଲା। ଭାଷଣ ଶୁନବାର ଲୋକମାନଙ୍କୁ, ଭାଷଣ ନାଇଁ ଶୁନବାର ଲୋକମାନଙ୍କୁ ଖରାପ ଲାଗୁଥିବା ମୋର୍ ଭାଷଣ ଶୁନବାର୍କେ। ତ ଚାଲ, ମୁଇଁ ପାଏନ୍ କାନ୍ ଟିକେ ଆନସି, ତାପରେ କି ନାସ୍ତା କଲା ବେଲେ ଆପଣମାନଙ୍କର ସାଙ୍ଗେ କଥା ହେବି ହେଁ। ଆଉ ଇହାଦେ କିନି ଆମର୍ ଇନ କେତନି ଟି ପୁରା ଅନ୍ଧାର କରିକିରି ପୁରା କୁଲକୁଲ ଅନ୍ଧାର କରି ନେଲାନ, ପାଏନ୍ ବର୍ଷିବା ବାଗିର୍। ଆଉ ଇଟା 2-4 ଦିନ ହଉଛେ, ହେନ୍ତା ହିଁ ହଉଛେ, ପାଏନ୍ ବର୍ଷିବା ଲେକେ କରୁଛେ, ବର୍ଷୁଛେ ବି। ଆଉ କେତନି ଟି ଘିଡ୍ ଘିଡ୍ ଚଡ୍ ଚଡ୍ ଇ ସବୁ ଜିନିଷ ମାନେ ହଉଛେ ଇହାଦେ। ଆଉ ତ ଚଲ, ଇହାଦେ କିନି ମୁଇଁ ବସେଇ ଦେଇଛେଁ ଗୁଟେ ଆଡ଼େ ଭାତ, ଗୁଟେ ଆଡ଼େ ଦାଏଲ୍, ନାସ୍ତା ବନାମା। କେନ୍ତା ଘିଡ୍ ଘିଡ୍ ହଉଛେ ଆପଣମାନେ ଶୁନି ପାରୁଛନ୍ କିନି? ଟିକେ ଦେଖଉଛେଁ ଆପଣମାନଙ୍କୁ କେନ୍ତା ହେଇଛେ। ଆଉ ଇହାଦେ ଟାଇମ୍ ହଉଛେ 7, ଆଉ ଇନ ଦେଖୁଥିବେ ଆପଣମାନେ କେତେ ବାଦଲ କରିଛେ, ଅନ୍ଧାର କରିଛେ। ଇଟା ମୋର୍ ଶାଶ୍ ଇଟା ବସିକିରି ଦୁଆରେ ଚାଉଲ୍ ବାଛୁଛନ୍। ଗୁଟେ ଗୁଟେ ଦାଏଲ୍ ଚାଉଲ୍ରେ ମିଶି ଯାଇଛେ, ତ ସେଟାକେ ବାଛୁଛନ୍। ତ ଦେଖୁନ୍, ମୁଇଁ ଉପରକେ ଘାଏ ଯାଇକିରି ଆପଣମାନଙ୍କୁ ଦେଖଉଛେଁ କେନ୍ତା କରିଛେ ପାଗଟା। ଆଉ ଇହାଦେ କିନି ପୁରା ମାନେ ଜନା ହିଁ ନା ପଡୁଥି କି ଇହାଦେ ବାଦଲ କରବା କହିକିରି, ଲେକିନ୍ ହଠାତ୍ ନୁ କିନି ଇଟା ପଲେଇ ଆଇଲା ବାଦଲ ଆଉ ପୁରା ଅନ୍ଧାର କଲା। ଆଉ ଇତାର୍ ବାଦ ତ ପୁରା ବହୁତ ଟି ପାଏନ୍ ବି ବର୍ଷିଲା। ତ ଦେଖୁନ୍ କେନ୍ତା ପାଗ କରିଛେ। ସମସ୍ତଙ୍କର ଆଡ଼େ ଇ ସବୁ କରିଥିବା, ସବୁଆଡ଼େ ଏନ୍ତା ହଉଛେ। ତ ବାସ୍ ଏନ୍ତା ଅନ୍ଧାର କରିଛେ ପୁରା। ତ ଯୋଉ ଡର ଲାଗ୍ସି ଏନ୍ତା ଘିର୍ ଘିର୍ ଚଡ଼୍ ଚଡ଼୍ କଲେ ଉପରକେ ଆସବାର୍କେ। ମୁଇଁ ଯାଏସି ପାଏନ୍ ଖାନ୍ ଟିକେ ଆନମି। ଆଉ ଘାଏ ଗଲା କି ଦେଖୁନ୍ କେନ୍ତା ପାଏନ୍ ବି ବର୍ଷିଲାନ। ପୁରା ରୋଜ ରୋଜ ପାଏନ୍ଟେ ବର୍ଷି ନେଲା, ଘାଏ ତ ଘାଏ ପୁରା ବନେଇ କରି। ଆଉ ନା କହନ, ଆଉ 2-4 ଦିନ ଆଗନୁ କିନି ଖରା ବି ପଡୁଥିଲା। ତ ଦେଖୁନ୍ ଇହାଦେ ଆଜକା ମୁଇଁ ମସ୍ତ ଗାଧି ବୁଢ଼ିକିରି ପୁରା ରେଡ଼ି ହେଇଯାଇଛେଁ। ମତେ ବହୁତ ଭଲ୍ ଲାଗ୍ସି ଗାଧି ବୁଢ଼ିକିରି ସକାଲୁ ପୁରା ଫ୍ରେଶ୍ ହେଇଗଲେ, ଆଉ ଟିକେ ବେଲ୍ ହେଇଗଲେ ନା ମତେ ଟିକେ ବି ଭଲ୍ ନାଇଁ ଲାଗେ। ତ ଦେଖୁନ୍, ଇନ କପଡ଼ା ଲତାକେ ବି ଶୁଖେଇ ଦେଇଛେଁ। ଆଉ ଆମର୍ ଦୁଆରଟା କିନି ନେଇକେ ସେ ଉପରେ ଯାହା ବି ପାଏନ୍ ଆଏସି କିନି, ଉପରୁ ଯେନ୍ ଛତ୍ ନୁ ପଡ଼୍ସି ପାଏନ୍ଟା କିନି, ସବୁ କିନି କେତେଟି ମଇଲା ବାହାରସି ଯେ ଆଉ ନା କହନ, କମ୍ପୁ କମ୍ପୁ ହେଇଯାଇଛେ ହେଥିଲାଗି ଟିକେ। ଆଉ ଆମର୍ ହେ ବାରିଆଡ଼େ ବି ହେନ୍ତା କମ୍ପୁ ହେଇଯାଇଛେ। ଆପଣମାନେ ଘାଏ କହୁଥିଲେ କେତେ କମ୍ପୁ ହେଇଛେ ରାନୀ, ଟିକେ ସଫା କରବ ବୋଲିକିରି। ତ ରୋଜ୍ ମହାରାଜ ନିଜେ ସବୁଦିନ ସଫା କରସନ୍, ଫିର୍ ବି କିନି ହେନ୍ତା ହେଇଯାଏସି। ତ ଦେଖୁନ୍ ଇହାଦେ ବାରିଆଡ଼ଟା ଇଟା। ଆଉ ଇମାନେ ଇହାଦେ ଇନ ବ୍ରଶ୍ କରୁଛନ୍। ତ ମୁଇଁ ଭାବଲି ଟିକେ ଦେଖେଇ ଦେସି। ଆଉ କେତେ ପାଏନ୍ ଆଉଛେ ଦେଖ ତ, ଘାଏକେ ପାଏନ୍ ଆଉଛେ, ଘାଏକେ ବାଦଲ କରୁଛେ। ଆଉ ଇହାଦେ ମୁଇଁ ବନଉଛେଁ ଇହାଦେ ନାସ୍ତା। ଆଉ ନାସ୍ତା ଥି ମୁଇଁ ଆଜକା ପରଠା ବନଉଛେଁ। ପରଠା ମାନେ ସୋର୍ଷ ତେଲ୍ ଟିକେ ଟିକେ ଦେଇ ଦଉଛେଁ। ତାକର୍ ଲାଗି ସୁଖା ରୁଟି ବନେଇଦେଲି। ଆଉ ମୋର୍ ଲାଗି ଟିକେ ତେଲ୍ ଦିଆଟା ବନଉଛେଁ। ଆଉ ଏଥି ସੌଁଫ ଦେଇ ଦେଇଛେଁ, ସୌଁଫ, ସରି, ସୌଁଫ ନାଇଁ, ଅଜୱାଇନ୍ ଦେଇ ଦେଇଛେଁ, କସୁରୀ ମେଥି ଟିକେ ଦେଇଛେଁ। ତ ମତେ କିନି ହେନ୍ତା ସବୁ ଜିନିଷ୍ ଦେଇକରି ପରଠା କଲେ ଭଲ୍ ଲାଗ୍ସି। ତେଲ୍ ଟିକେ ଦେଇ ଦେଇକରି ତାପରେ ମୁଇଁ ଏଇଟାକେ ସେଙ୍କିଦେବି। ଆଉ ଲାଇଟ୍ ପଲେଇଥିଲା, ଇହାଦେ ଲାଇଟ୍ ବି ଆସ୍ଲା। ତ ଇଟା ହଉଛେ ଆଜିର୍ ମୋର୍ ନାସ୍ତା। ଆଉ ଆଜକା ଟିକେ ଗପସପ୍ ବେଶୀ ହେଇଗଲା, ତ କେତେ ଲୋକକୁ ଖରାପ ବି ଲାଗିଥିବା, ତ ସରି ସେଥିଲାଗି। ଆଉ ଦିନେ ଦିନେ ମୋର୍ ମନର୍ କଥାକେ କହେବାର୍କେ ମତେ ଭଲ୍ ଲାଗ୍ସି ଆପଣମାନଙ୍କୁ। ବହୁତ୍ ହଦରା ଲାଗୁଛେ, ରନ୍ଧା ବଢ଼ା କରବାର୍କେ ବିଲକୁଲ ଇଚ୍ଛା ନାଇଁ ହେବାର୍। ଫିର୍ ଭି ନାଇଁ ରାନ୍ଧଲେ ନାଇଁ ଚଲେ। ରାନ୍ଧମୁ ଚାଲ, ମୁଇଁ ରାନ୍ଧୁଛି ଇହାଦେ ତରକାରୀ କରମି। ମୁନଗା ଆଲୁ ଝୋଲ୍, ମୁନଗା ଆଲୁ ଝୋଲ୍ ତରକାରୀ କରମା, ଭାଜି ଶାଗଟେ ରାନ୍ଧି ନେମା, ଆଉ କାଁ କାଁଟା ଦେଖମା। କଢ଼େଇ ବସେଇଛେଁ। ଶାଗୁକେ ଧୁଇଛେଁ। ଭାଜି ଶାଗ ମସ୍ତ ଲାଗ୍ସି ମତେ। ଆପଣମାନଙ୍କୁ ଭଲ୍ ଲାଗ୍ସି କି ନି? ମତେ ବହୁତ ମସ୍ତ ଲାଗ୍ସି ଭାଜି ଶାଗ ରାନ୍ଧି। ପହେଲେ ପିଆଜ ଟିକେ କାଟମା, ପହେଲେ ପିଆଜ କାଟମା, ତାପରେ ଭାଜି ଶାଗ ରାନ୍ଧମା, ତାପରେ ଭାତ ଖାଏମା। ଆପଣମାନେ କହୁଥିବେ, ଯେତେବେଲେ ଦେଖବ ଇ ମାଇଝିଟା ଖାଲି ଭାଷଣ ମାରଲା ରେ ବୁଆ, ଖାଲି ଭାଷଣ ମାରଲା। ଭାବୁଥିବେ ଆପଣମାନେ, ମୁଇଁ ଜାନୁଛେଁ, ଲେକିନ୍ କେନ୍ତା ଭାଷଣ ନାଇଁ ମାରବି? ବଢ଼ିଆ ଲାଗ୍ସି ଅଧା ଲୋକକୁ ମୋର୍ ଭାଷଣ ମାରବାରଟା, ସେଥିଲାଗି ଭାଷଣ ମାରୁଛେଁ। ଯାହାକେ ଭଲ୍ ନାଇଁ ଲାଗେ ସେମାନେ ନାଇଁ ଦେଖିବେ ପ୍ଲିଜ୍, ଆଉ ଯାହାକେ ବେଶୀ ଭଲ୍ ଲାଗବା ସେମାନେ ଜରୁର ଲାଇକ୍ ଟେ କରବେ ମୋର୍ ଭାଷଣ ଥି। ପିଆଜ କାଟୁଛେଁ। ଯେବେ ବି ପିଆଜ କାଟବ ହେଲେ କାନ୍ଦି କାନ୍ଦି ଅଥା ହେଇଯିବ। ଇହାଦେ ମୁଇଁ ଇନ କରୁଛେଁ ଶାଗ୍, ଆଉ ଭାଜି ଶାଗ୍ ଏଇଟା ଖରଡ଼ି ଦଉଛେଁ। ତ ସେଥି ମୁଇଁ ପିଆଜ, ଶୁଖା ମିର୍ଚା ଆଉ ସୁରସୋ ଦେଇ ଦେଇଛେଁ। ଆଉ ବାସ୍, ସବୁଦିନ ଯେନ୍ତା ମୁଇଁ ଖରଡ଼ିସିଁ, ବହୁତ ଥର ସେୟାର କରିଛେଁ, ତ ହେନ୍ତା ହିଁ ଇଟା କରୁଛେଁ। ଆଉ ଆପଣମାନେ କିନି ମତେ କହିଥିଲେ ଗା ମୋର୍ ସବସ୍କ୍ରାଇବର ମାନେ କି ସିଙ୍ଗଡ଼ା ରେସିପି, ସମୋସା ରେସିପି ସେୟାର କରବ, ଆଉ କାଁ କାଁଟା ବୋଲିକରି। ତ ଦେଖମା, ଆଉ ଗୁଟେ ଭିଡିଓରେ କର୍ମା। ଆଉ ଇହାଦେ କିନି ନାଇକେ ମତେ ବହୁତ ସବସ୍କ୍ରାଇବର ମୋର୍ କହିଥିଲେ, ଆପଣମାନଙ୍କର ଭିତରୁ ବହୁତ ଲୋକ୍ କହିଥିଲେ କି ଦିଦି, ମୋର୍ ଆନିଭର୍ସରୀ ଅଛେ, ମୋର୍ ବର୍ଥଡେ ୱିଶ୍ କରବ କହିକିରି। ତ ସମସ୍ତଙ୍କୁ ମୁଇଁ ବହୁତ ବହୁତ ସରି କହୁଛେଁ, କାଁଜେ ବେଲେ ମୁଇଁ ଜଣକର୍ ନାଁ ଧରିମି ବେଲେ ଆଉ ଜଣେକେ ଖରାପ ଲାଗ୍ବା। ତ ମୁଇଁ ବହୁତଟି ଲୋକର୍ ନାଁ ଅଛେ, ଯେନ୍ଟା କି ମୁଇଁ ମୋର୍ ଭିଡିଓରେ ଧରବାରଟା ସମ୍ଭବ ନୁହେଁ। ଯେତ୍କି ଲୋକ୍ ମତେ ଇନଷ୍ଟାଗ୍ରାମରେ ପିକ୍ ଦଉଛନ୍, ସେଟା ମୁଇଁ କମ୍ୟୁନିଟିରେ ପୋଷ୍ଟ କରିଦଉଛେଁ। ଯଦି ଆପଣମାନେ ବି ଚାହୁଁଛନ୍ ପୋଷ୍ଟ କରମି ବୋଲିକିରି ହେଲେ, ପ୍ଲିଜ୍ ମତେ ଇନଷ୍ଟାଗ୍ରାମରେ ଦେବେ। ମୁଇଁ ନା କମେଣ୍ଟର ରିପ୍ଲାଇ ଦେବାରଟା ବି ମୁସ୍କିଲ୍ ହଉଛେ ଆଜକାଲ୍, କାଁଜେ ବେଲେ ଦେଖ, 600-700 ଲେଖା ମୋର୍ କମେଣ୍ଟ ଆଉଛି, ଯେନ୍ଟା କି ବହୁତ ପରିଶ୍ରମ ଲାଗ୍ସି ରିପ୍ଲାଇ ଦେବାରଟା। ତ ସେଥିର୍ ଫେର୍ ମୁଇଁ କେତେଟା ଆନିଭର୍ସରୀ, କେତେଟା ବର୍ଥଡେ ୱିଶ୍, ତ ମୁଇଁ ସେଟା ବାଛି ନା ପାରବାର୍। ତ ଆପଣମାନେ କିନି ମତେ ଇନଷ୍ଟାଗ୍ରାମରେ ଫଲୋ କରବେ ଆଉ ସେଥି କହେବେ ବେଲେ ମୁଇଁ କରିପାରମି। ତ କଥା ହେତେ ହେତେ ଇଆଡ଼େ ମୁଇଁ ମୋର୍ ମୁନଗା ତରକାରୀ ବି କରି ପକାଲି। କାଁ କାଣା ଦେଲି ଯେ ତ ଜାନିଛନ୍, ଦେଖିଛନ୍, ବହୁତ ଥର ସେୟାର କରିଛନ୍, ତ ସେଥିଲାଗି ଡିଟେଲ୍ସ ଥି ନା ବତେଇ। ତ ଚାଲୁ, ଆଜି ଭିଡିଓଟା ଇନ ଏଣ୍ଡ କରସି ଯିବା। କେତେ ନି ଲମ୍ବା ହେଇଗଲାନ ବି, ଲମ୍ବା ବି ହେଇଗଲାନ, ଆଉ ଭାଷଣ ବାଜି ବହୁତ ହେଇଗଲାନ, ଆଉ ଭାଷଣ ନା ମାରେ ଇହାଦେ ଆଉ। ବସ୍ ଭିଡିଓର ଏଣ୍ଡ କର୍ମା, ମୋର୍ ଖାନା ପିନା ସବୁ ବନିଗଲାନ। ତ ଚାଲ, ଆଜି ଭିଡିଓଟା ଏତ୍କି ଦୂର ଥିଲା, ଆଉ ବେଶୀ କିଛି ଭାଷଣ ମାରବି କି ନି, ହେଲେ ମୋର୍ ଅଧିକ ସବସ୍କ୍ରାଇବର ଯେନ୍ ଅଛନ୍, ସେମାନେ ପଲେଇ ଯିବେ ଭିଡିଓ ଛାଡ଼ି କରି। ତ ସେଟା ମୁଇଁ ନା ଚାହେଁବାର୍ ଇହାଦେ। ତ ଯେନ୍ ମାନେ ଭଲ୍ ପାଏସନ୍ ସେମାନେ ତ ଦେଖବେ, ଲେକିନ୍ ଯେନ୍ ମାନେ କହେସନ୍ କି ବେଶୀ ଭାଷଣ ବାଜି ହେଇଯାଉଛେ, ସେମାନେ କିନି ଭିଡିଓ ନା ଦେଖନ୍, ପଲାବି, ବୋର୍ ହେଇଯିବେ। ତ ସେଥିଲାଗି ମୁଇଁ ଭିଡିଓକେ ଏଣ୍ଡ କରୁଛେଁ। ଆଶା କରୁଛେଁ ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗେ ଲାଇକ୍ ଟେ ସିଓର କରବେ, ଆଉ ଲାଇକ୍ ତ ନା କରବାର୍ ଆପଣମାନେ, ଯେତ୍କି ଲୋକ୍ ଦେଖସନ୍ ହେତ୍କି ଲୋକ୍ ଲାଇକ୍ ନା କରନ୍। ଲାଇକ୍ ଡିସଲାଇକ୍ ଦୁଇଟା କରବେ, ଏନ୍ତା ନାଇଁ କି ଖାଲି ଲାଇକ୍ କରବେ। ଡିସଲାଇକ୍ ଯଦି କରବେ ବୋଲେ ମତେ ବତାବେ ଡିସଲାଇକ୍ କାଏଁଥି ଲାଗି କଲେ ଯେ, ବସ୍ ସେତ୍କି ହିଁ କହେମି। ତ ଦେଖା ହେମା ନେକ୍ସଟ ଭିଡିଓରେ। ନୂଆ କେହି ଅଛନ୍ ବୋଲେ ସବସ୍କ୍ରାଇବ କରିଦେବେ, ସେୟାର କରିଦେବେ। ତାହେଲେ ରଖୁଛେଁ, ଦେଖା ହେମା ନେକ୍ସଟ ବ୍ଲଗରେ।